ଜୟ ମା ସମଲେଇ, ଜୁହାର। ମୁଇଁ ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ମାମାର ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ମାର ରନ୍ଧାଶାଲକେ। ଆଜି ମୋର୍ ମାମା ରାନ୍ଧବେ ଓଡ଼ିଶାର ଗୁଟେ ଫେମସ୍ ଡିଶ୍ ମାଛ ଛିଞ୍ଚଡ଼ା, ଆମର୍ ସମ୍ବଲପୁରିଆ ଷ୍ଟାଇଲରେ। ପହଲା ଲେସୁନ୍‌କେ ମୋର୍ ମାମା ଛୋଟ୍ ଛୋଟ୍ ପିସ୍ କରିକିନା ଏବେ କାଟି ଦଉଛନ୍। ତାରୁ ତାରୁ ଅଦା ଆର୍ କଞ୍ଚା ମିର୍ଚାକେ ବି ଛୋଟ୍ ଛୋଟ୍ ପିସ୍ କରି କରି କାଟି ଦଉଛନ୍। ତାରୁ ତାରୁ ଧନିଆ ପତରକେ ବି ଛୋଟ୍ ଛୋଟ୍ ପିସ୍ କରି କରି କାଟିଦେବେ। ଭିଡିଓକେ ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖବେ କେନ୍ତା ରାନ୍ଧବେ ମୋର୍ ମାମା ନୂଆ ଷ୍ଟାଇଲରେ ମାଛ ଛିଞ୍ଚଡ଼ା। ଏଛେନ୍ ପିଆଜକେ ବି ଛୋଟ୍ ଛୋଟ୍ ପିସ୍ କରି କରି କାଟି ଦଉଛନ୍। ଇହାଦେ ଟମାଟରକେ ବି ଛୋଟ୍ ଛୋଟ୍ ପିସ୍ କରିକିନା କାଟିଦେବେ। ଦେଖୁନ୍, ପିଆଜ୍, ଧନିଆ ପତର୍, ଅଦା, ଲେସୁନ୍, କଞ୍ଚା ମିର୍ଚା ସବୁକେ ମୋର୍ ମାମା ଛୋଟ୍ ଛୋଟ୍ ପିସ୍ କରି କରି କାଟି ଦେଇଛନ୍। ଇହାଦେ ଗ୍ୟାସ୍ ଅନ୍ କରିକିନା କଢ଼େଇ ବସାଲି ଆଉ କଢ଼େଇରେ 7-8 ଚାମଚ ତେଲ୍ ଦେଇଦେଲି। ତେଲ୍ ଗରମ ହେବାର୍ ତକ୍ 2 ମିନିଟ୍ ୱେଟ୍ କର୍ମା ଆର୍ ତାରୁ ତାରୁ 1 ଚାମଚ ସୁର୍ଷୋ ଦେଇଦେମା। ତାରୁ ତାରୁ ଗରମ ତେଲ୍‌ରେ ସବୁ ମାଛକେ ଏବେ ମୋର୍ ମାମା ଛାନି ଦଉଛନ୍। ଆପଣମାନେ ଆମର୍ ଚ୍ୟାନେଲ୍‌କେ ଯଦି ନୂଆ ଆଇଛନ୍, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଜରୁର୍ କରିଦେବେ ଆଉ ବେଲ୍ ଆଇକନ୍‌କେ ଦବାବାର୍ ବିଲକୁଲ୍ ନାଇଁ ଭୁଲବେ। 5 ମିନିଟ୍ ଉତାରୁ ମାଛ ଗୁଟେ ସାଇଡ୍ ଭଲସେ ଭାଜି ହେଇ ସାରବାର୍ ଉତାରୁ ମୋର୍ ମାମା ଗୁଟେ ସାଇଡ୍‌କେ ଉଲ୍ଟେଇ ଦଉଛନ୍। ମାଛ ଭଲସେ ଭାଜି ହେଇ ସାରବାର୍ ଉତାରୁ ସବୁକେ ଗୁଟେ ପ୍ଲେଟ୍‌ରେ ରଖିଦେଲେ। ଏବେ ଗରମ ତେଲ୍‌ରେ ପହେଲା କଟା ଲେସୁନ୍ ଦେଇଦେଲେ ଆର୍ କଟା ଅଦା ଦେଇଦେଲେ। ତାରୁ ତାରୁ ସବୁକେ ଟିକେ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜିଦେମା। ତାରୁ ତାରୁ କଟା ପିଆଜ୍ ଆର୍ କଟା କଞ୍ଚା ମିର୍ଚା ଦେଇଦେମା। ତାରୁ ତାରୁ ମେରସିଙ୍ଗା ପତରକେ ଟିକେ ଦେଇଦେମା। ଟିକେ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜମା, ବେଶୀ ନାଇଁ ଭାଜମା, ଟିକେ କଞ୍ଚା ଥିବା। ଭଲସେ ଭାଜି ହେଇ ସାରବାର୍ ଉତାରୁ ଏବେ ମୋର୍ ମାମା ଅଦା ଲେସୁନ୍ ପେଷ୍ଟକେ ଦେଇ ଦଉଛନ୍ ସେଥି। ମସଲାକେ ଏବେ ଟିକେ ଭଲସେ ଭାଜମା ଆର୍ ତାରୁ ତାରୁ କଟା ଟମାଟରକେ ଦେଇଦେଲେ। 2 ଚାମଚ ନୁନ୍ ଦେଇଦେମା। ତାରୁ ତାରୁ 2 ଚାମଚ ହଲ୍ଦି ଦେଇଦେଲେ, 1 ଚାମଚ ଜିରା ପାଉଡର, 1 ଚାମଚ ଧନିଆ ପାଉଡର, ଭଲସେ ଢାପି ଢାପି ମସଲା କଷି ଦଉଛନ୍, ଟିକେ ଟିକେ ପାନି ଦେଇକରି। ଏବେ କରେଇରେ ସବୁ ଛାନଲା ମାଛକେ ଦେଇ ଦଉଛନ୍। ମାଛକେ କରେଇରେ ଏବେ ଛୋଟ୍ ଛୋଟ୍ ପିସ୍ କରି ଦଉଛନ୍। ସବୁକେ ଏବେ 5 ମିନିଟ୍ ତକ୍ ଭଲସେ ଘାଣ୍ଟମା, ଯେନ୍ତା ସବୁ ସିଝିଯିବା। ଏବେ ଅଧା କପ୍ ପାନିରେ ଟିକେ ଫୁଡ୍ କଲର୍ ମିଶେଇକିନା ତାକେ ମାଛରେ ଦେଇ ଦଉଛନ୍। ଦେଖୁନ୍, କେତେ ସୁନ୍ଦର କଲର୍ ଆସିଗଲା ମାଛ ଛେଞ୍ଚଡ଼ାର। ଏବେ ତାକେ ଆଉ ଟିକେ ଭଲସେ ଘାଣ୍ଟମା, ଯେନ୍ତା ତାର୍ ପାନି ଶୁଖିଯିବା। ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବା ନାଇଁ ଭୁଲବେ ଆର୍ ଚ୍ୟାନେଲ୍ ସବସ୍କ୍ରାଇବ୍ ଜରୁର କରବେ। 3-4 ମିନିଟ୍ ଭଲସେ ଘାଣ୍ଟି ସାରବାର ଉତାରୁ ଏବେ 2 ଚାମଚ ଗରମ ମସଲା ପାଉଡର ଦେଇ ଦଉଛନ୍। ମାଛ ଛେଞ୍ଚଡ଼ା ଏବେ ରେଡ଼ି ହେଇଗଲାନ। ଏବେ ମୋର୍ ମାମା କଟା ଧନିଆ ପତରକେ ସେନୁ ଦେଇ ଦଉଛନ୍। ଏବେ ମୋର୍ ମାମା ଏତାକେ ଗରମା ଗରମ ଟେଷ୍ଟ କରିକିନା ବତାବେ କେନ୍ତା ହେଇଛେ ଯେ। ବହୁତ ହି ସୁନ୍ଦର ହେଇଛେ କହୁଛନ୍। ଏବେ ମୋର୍ ସାଙ୍ଗମାନକେ ପଚରାମା କେନ୍ତା ହେଇଛେ ମାଛ ଛେଞ୍ଚଡ଼ା ଆମର୍ ସମ୍ବଲପୁରୀ ଷ୍ଟାଇଲରେ। କେନ୍ତା ହେଇଛେ? ବହୁତ ବଢ଼ିଆ।